ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍ ଆମର ବୁଇ ପଢ଼ି ଯାଉଛେ ନା ବେଟା, ସ୍କୁଲକେ ଯାଉଛେ। ଆଜି କାଣା ଅଛି ଧନ ତୋର? ଆଜି କାହିଁ ଯାଉଛୁ? ଏକ୍ଜାମ ଅଛି। ହଁ, ଭଲ୍ କରି ଦେବୁ, ହେଁ? Best of luck. Thank you. ଦିଦି, ଯିବୁ କି? ବେଗକେ ଧରିକି ଯିବୁ କି ମୁଇଁ ଧରିଦେମି? ଧରି ନି ପାରୁ? ଆହାରେ। ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ ଦିବସ ବ୍ଲଗକେ ଆପଣମାନଙ୍କର ସ୍ୱାଗତ। ଆର୍ ଇଟା ଉଷା ନାନୀ ତ ନି ଆଇବାର୍, କାଲିଠାନୁ ନି ଆଇବାର୍। ବେଲେ ସେମାନେ ମାଜୁଛନ୍ ଦୁଇ ଜଣ, ଆର୍ ମୁଇଁ ପୁଚୁକେ ନେଇ ଛାଡ଼ିଥିନି ସ୍କୁଲକେ, ଆର୍ ମୁଇଁ ଏଛେନ୍ ଆଉଛେଁ। ଆର୍ ଇଟା ଦୁଇ ଜଣ କେନି ଘର ଦୁଆର ବନ୍ଧା ବନ୍ଧି କରିକରି ମଜା ଖସା କରୁଛନ୍। ସେ କେବେ ଆଇବା ଯେ କିଏ ଜାନୁ, ବିହାଘରଟେ ଯାଇଛେ। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ମୁଇଁ କାଣା କାଣା କରୁଛେଁ ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଜି କେଡ଼େ ସୁନ୍ଦର ପାଗ୍ କରିଛେ। ଆରୁ କିନି ଦେଖୁନ୍ କେନ୍ତା ବଢ଼ିଆ ପବନ ଆଉଛେ ଏଠାନେ, ଏତେ ଭଲ୍ ଲାଗ୍ସି, ଏତେ ଭଲ୍ ଲାଗ୍ସି ନି କହନ। ଏ ଆମର ଆମ୍ ଗଛ୍ ଲାଗି ଆର୍ ମାୟା ଗଛ୍ ଲାଗି ବହୁତ ଭଲ୍ ଲାଗ୍ସି ଆମର୍ ବାରିଆ ଦୁହା। ଆଜି ବର୍ଷା ବୁର୍ଷି ତ କିଛି ନି ହେବାର୍, ତାହେଲେ କେତେବେଲେ ହେବା ବେଲେ କିଏ ଜାନୁ। ଏବା ଷ୍ଟାର୍ଟ ହେଇଗଲା କେଁ ରେ, ଭୁରି ଭୁରି ପଡଲା ଯେ ରେ। ବାପରେ, ମୁଇଁ କହେବାର୍ ବେଲେ ଆର୍ ଭୁରି ଭୁରି ପଡଲାନ। ଭିଜି ଯିବ ରେ। ହେବାର୍ କେନ୍ ଆଡୁ ମୋର୍ ଦିହେ ପାଏନ୍ ପଡଲା ଗା ବୋଲଛେ। ଭିଜି ଯିବ ଯେ ଚନ୍ଦ୍ରୀ ଇତି। ଭିଜି ଯିବ ଯେ। ଯେ କାହାରି ଘରେ କିଏ ନିନ। ଆର୍ କାଲି ଅଧା ଲୋକ୍ ପଲେଇ ଆଇଲେ, ଆର୍ ଆଜି ଅଧା ଲୋକ୍ ଆଉଛନ୍। କାଲି ଭୁଜି ଖାଇ ନି ପାରଲୁ ବୋଲୁଥିଲେ। ହଁ ତ, କାଲି ଭୁଜି ଥିଲା ରେ। ଏଇଟା ଦେଖୁନ୍, ଭାତ ପାନ୍ ବସେଇ ଦେଲିନ। ଆର୍ ଇ ତସଲାରେ କିନି ଗୁରସ୍ ଗରମ କରା ହେଇଥିଲା ଯେ ସେଥି ଏକା ଏଇଟା ଚାହା ବସେଇ ଦେଇଛି। ଦାଇଲ ଦୁଲି କିଛି ନି ବସାବାର୍ ତେ। ଏଠି ଚାଉଲ କେତେ ଲଗାମା? ଚାଉଲ କେତେ ଲଗାମା? ହଁ, ପାନି ଫୁଟିଗଲାନ ପୁରା। ମାନେ କାଲି ସନ୍ଧ୍ୟାରେ ପଲେଇ ଆଇଲେ, ଯେନ୍ ପୁରା ଝକାଝୁକ୍ ବର୍ଷା ଧରିଥିଲା କିନି, ହେତେବେଲକେ ଆଇଲେ। ଘରେ ପଡଲାନ। ମୁଇଁ ଏଛେନ୍ କହୁଥିଲି, ଉଷା। ବନ୍ଧେଇ ଦେ ଟିକେ, ମାଜି ଦେଲେ ନ। ଅଧା ଏଇ ବାରିଆଡ଼େ ବନ୍ଧାଲେ ନ ବିଘାଲ ନା। ହଁ, ଏଠି ସବୁଆଡ଼େ ବନ୍ଧାଲାନ। ଏଠି ପାଏନ୍ ପୁରା ଡବଡବ ଫୁଟି ଯାଉଛି ଯେ। ହଁ। ଲଗେଇଦେଲା, ପାଏନ୍ ପୁରା ଫୁଟି ଯାଇଥିଲା ନା କିନି। ଆର୍ ଦାଏଲ୍ ନି ହେବାର୍ ତାହେଲେ ଆର୍ ଟିକେ ଭାଜମି, ତେଲ୍ ଲାଲ୍ କରିଦେମି ଆର୍ ତାରପରେ ବସାମି। ଏଇଟା ଜଣେ ନ ଗୁରସ୍ ଆନି ଦେଇଛନ୍, ଆର୍ ଜଣେ ନି ଆନି ଦେବାର୍ ତେ। ଆର୍ କିନି ଆଜି ଟିଫିନ୍, ହଁ, ବନେଇ ଦେଇ ସାରିଲାନ ଉପମା, ସୁଜିର ଉପମା। ହଁ, ହେଟା ତ କହୁଛେଁ। ଦେଖୁନ୍ ପୁରା କିନି ଟିକେ ନ ଦାଏଲ୍ ରାନ୍ଧମି ଆଜି ବି। ଆରୁ କାଲି ବଢ଼ିଆ ହେଲା, ଆରୁ କିନି କଞ୍ଚା ଦାଏଲ୍କେ ଯେ ବହୁତ ଲୋକ୍ ନି ଖାଏବାର୍, ଟିକେ ଟିକେ ନ ନଉଛନ୍ ବେଲେ ଜହ ରାନ୍ଧିଦେଲେ କ୍ଷତି ହେଇଯାଉଛେ ବେନି, ଆର୍ ଆଜି ଟିକେ ନ ବସେଇ ଦେଇଛେଁ ହେଟା। ଏଥିରେ ପାଏନ୍ ଟିକେ ଦେଇଦେମା। ସବୁ ଜିନିଷ୍ ଦେଇ ଦେଇଛେଁ, ଖାଲି ନୁନ୍ ନି ଦେବାର୍ ତେ। ହେଲା, ନୁନ୍ ଯେତେ ଲାଗ୍ବାର୍ କଥା ଦେଇଦେଲା। ଆର୍ ଟିକେ ମୁଇଁ ପାଏନ୍ ଟିକେ ଦେଇ ଦେଇଥିସି। ଯା ଗାଧି ଗୁଧା ରେ। ତରକାରୀ ଗୋଟେ କରିଦେମା। ବାପା ତ ଖାଆନି ଦହି ବାଇଗଣ। ହଁ। ବଢ଼ିଆ ବାଇଗଣ, କେଡ଼େ ସୁନ୍ଦର ବାଇଗଣ। ଏଟା ପରେ ଦହି ବାଇଗଣ ଫେର୍ ରାନ୍ଧବା। ଆର୍ ଦହି ବାଇଗଣ ହେଲେ କିନି ଅଧା ଲୋକ୍ ଏତେ ସୁନ୍ଦର କରି ଭାତ ଖାଉଛନ୍ ଯେ ନି କହନ, ଆର୍ ଅଧା ଭିରକି ଯାଉଛନ୍। ଅଧା ବେଲେ ଦୁଇ ତିନି ଜଣ ନି ଖାନ୍, ଆର୍ ବାକି ସମସ୍ତେ ଖାଏସୁଁ ଦହି ବାଇଗଣ ବେଲେ। ନାଇଁ ତ? ବାପା ଏକଲା ଖାଲି ଖାଆନି, ହଁ। ସବୁ ଖାଏସନ୍। ହାଇ। ଆଜି ବଢ଼ିଆ ପାଗ କରିଛେ ବଇନି, ଆର୍ ଚାଦର ତିନିଟା ବତରେଇ ଦେଇଛେଁ ଛଡ଼ାବାର୍ ଲାଗି। ଆର୍ ଦେଖୁଛେଁ ଯେ ଫେର୍ ଭୁରି ଭୁରି ହେଇ ବସଲାନ। ବାକି କିନି ଆମର୍ ଇ ଜାଗାନେ ବସଲେ ଏତେ ବଢ଼ିଆ ଲାଗ୍ସି ଯେ ନି କହନ। ଖରା ଦିନେ ବି 10-11 ବଜେ ତକ୍ ବହୁତ ବଢ଼ିଆ ଲାଗ୍ସି। 12 ବାଜିଗଲେ ବାକି ବେକୁଆ ଦେଇକରି ଖେଦଲା ଲେଖେନ୍ ଜଣେ ଖେଦୁଛେ ବଲବେ। ଏନ୍ତା ଲାଗ୍ସି, ଏନ୍ତା ଲାଗ୍ସି, ନି କହନ। ଆର୍ ଏହେଦେ କିନି ପବନ ବହୁତ ଜୋର ମାରୁଛେ। ଆର୍ ଭୁରି ଭୁରି କୁଣା ଭୁରି ଗୁଟେ ଗୁଟେ କେତେବେଲେ କେନ୍ତା ପକଉଛେ, ସବୁବେଲେ ବି ବର୍ଷା ନି ହେବା। ଆରୁ ମାରଲାନ ଦାଏଲ୍ ସିଟି, ମୁଇଁ କଧରି ଦେଇକରି ବସେଇ ଦେଇଛେଁ। ଆଜି କାଁ ହେଲା ଯେ କଧରା କଧରା ଲାଗୁଛେ। ଆର୍ ସେ ବୁଇ କିନି ସ୍କୁଲକେ ନେଇ ଛାଡ଼ଲେ ଯେ ବହୁତ ବିଧି ବିଧା କରିଦେଲେ। ଆର୍ ଏତେ ଛୁଆ କାନ୍ଦୁଛନ୍, ଏତେ ଛୁଆ କାନ୍ଦୁଛନ୍ ଯେ ନି କହନ। ସେନେ ବସ ଏକା ବେଲା ମତେ ସେନେ ଅଧା ଘଣ୍ଟା ଉପରେ ଲାଗିଗଲା। ମୁଇଁ ବସିକି ତାର୍ ସାଙ୍ଗେ ଜଗିକରି ବସଲି ବେଲକେ। ତାରପରେ ଫେର୍ ଗୁଟେ ଗୁଟେ ଛୁଆମାନେ ଯେନ୍ତା ଆଇଲେ। ଆର୍ ମୋର୍ ଦାଦା ଝିଟେ ହେନେ ଟିଚର ଅଛେ କିନି, ବେଲେ ସେଟାକେ ଯେନ୍ତା ଦେଖଲା, ପଲାଲା ଏଥର ତାର୍ ସାଙ୍ଗେ ଯାଇଛେ। ଆର୍ କନ୍ଦା କୁନ୍ଦି କରୁଛେ କି କେନ୍ତା ଯେ କିଏ ଜାନୁ। ଫେର୍ ଫୋନ୍ କଲେ ବାକି ଅଧାରୁ ବି ଆନି ଯିମି ତାହାକେ, ହେଥିଲାଗି ଜଗିକରି ମୁଇଁ ବଇଛେଁ। ଆର୍ ଇଆଡ଼େ ବସେଇ ଦେଇଛେ ଭାତ୍, ଆରୁ ମୁଇଁ ଦାଏଲ୍ ବସେଇଦେଲି, ସେ ଲଗେଇଦେଲାନ ଚାଉଲ୍, ଭାତ୍ ନି ହେବା, ଦାଏଲ୍ ହେଇଗଲାନ କାହେଲେ। ଚାଲୁନ୍ ଦାଏଲ୍ ଟିକେ ଦେଖିଦେମା ବେଲେ ପରଝି ପୁରଝା ଦେଇଥିଲେ ପଟିଯିବା। ଆମର୍ ଚନ୍ଦ୍ରିକା ଏଟା ଯାଉଛେ, ରେଡି ହଉଛେ ଗାଧି ସ୍କୁଲ ଯିବାର୍ ଲାଗି। ଆର୍ କାଲି ତାଙ୍କର୍ ଟିଚର ଗୁଟେ କିନି ତାହାକେ ଫେରୱେଲ ଦେଲେ ବେଲେ ଆଜି ଏକଲା ହେଇଯାଉଛେ, ଏକଲା ଜଣେ ହେଡ଼କିଟେ ସ୍କୁଲ, ପଞ୍ଚମ ଶ୍ରେଣୀ ତକ୍ ଅଛନ୍ କାଁ ହେଲେ। ଏକଲା ଜଣେ ସମ୍ଭାଲବାଟା କମ୍ ଟି କଥା କେଁ, ପଞ୍ଚମ ଶ୍ରେଣୀ ତ। ଆର୍ ସେ ଛୁଆମାନେ ଫେର୍ ଅଧା ଇଆଡ଼େ ପଲେଇ ଗଲେ, ଅଧା ସିଆଡ଼େ ପଲେଇ ଯାଉଥିସନ୍। ଫେର୍ ଗୁଟେ ଟିଚରକେ ଦଉନ୍ ଦଉନ୍ ଲାଗ୍ବା ତେଲ୍ ବୋଲୁଥିଲା। ଯେନ୍ତା କଲେ ବି ଦିନାଦୁ ଲାଗ୍ବା ତାହାକେ ଗୁଟେ ଟିଚରଟେ ଆସୁନ୍ ଆସୁନ୍। ଆରୁ କିନି 15 ଦିନ କି ମାସେ ଏଇଟା କାଁ ହେଲେ ଏକଲା ସମ୍ଭାଲବା ଆରୁ। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍। ଆମେ ମାନେ କାଣା କାଣା କରୁଛୁଁ ଦୁଇ ଜଣ, ଆପଣମାନଙ୍କ ସାଙ୍ଗେ ସେୟାର କରମୁ। କାଣା ବେଲେ ବାଇଗଣ ତ କାଟି ବସଲାନ, ଦହି ବାଇଗଣ ଟିକେ କରବା। ଆର୍ ଯେନ୍ ପାଗ୍ ହେଇଛେ କି ନି, ନି କହୁନ, ସେ ପାଗେ ଫେର୍ ହେଇଯିବା ଦହି ବାଇଗଣ। କାଲି ବଲାଙ୍ଗୀର ମାନେ ଦହି ଧରିକରି ଆଇଛନ୍, ପୁରା ବଢ଼ିଆ ଦହି। ଆମର୍ ଚୁମ୍କି ଘର୍ ପାଖେ ଏକା ବହୁତ ବଢ଼ିଆ ଦହି ବନାସି କିନି, ବେଲେ ସେନୁ ଧରିକରି ଆଇଛେ। ଏଇଟା ପାକେଟ୍ ଦହି ନେଇଛେ, ଖୁଲା ଦହି। ଠିକ୍ ଅଛେ, ଦାଏଲ୍ ଟିକେ ଦେଖମା ଚାଲ। କାଁ ହେଲା, ଦୁକାନ ନି ଯାଉଥିଲ କେଁ? ଏଟା ବାହାରି ପଡଲା। ହଁ, ବାହାରି ପଡଲା। ଆର୍ ତାର ଛୁଆକେ ନେଇ ଛାଡ ବେଲେ କି ନି, ସେ ଛୁଆ ଲଟକି ଦଉଛେ, ନି ନେଇ ଛାଡ ବେଲା। କାଲି ବଲାଙ୍ଗୀର ଯାଇଥିଲି ମୁଇଁ। ହଁ। ଏଟା ଗୋଟେ ଦାଢ଼ି ଏନ୍ତା, ସେ ଗୋଟେ ଘନି ଟିକେ ଭଲ ଲାଗ୍ବା ବୋଲି କରି। ବାକି ଭଲ୍ ନି ଦିଶବାର୍ ଏଛନ୍। ସବୁ ଏନ୍ତା କେଁ ଦାଢ଼ି ଧରୁଛୁ ବୋଲି। ଏଛନ୍ ଆଜି ଇଲେକ୍ଟ୍ରି ବାଲା ଗୁଟେ ଯେନ୍ତା କହୁଛନ୍ତି। ଠିକ୍ ଅଛି, ମୁଇଁ ଚାଲନି, ବହୁତ ଲେଟ୍ ହେଲାନ। ହଁ। ପଛେ କଥା ହବା। ଭିଲେନ୍ ବାହାରି ପଡଲା ଏଇଟା ଅଫିସ କେ। ଦେଖୁନ୍, ବର୍ଷା ନି ହେବାର, ଖରା ନି ହେବାର, ବର୍ଷା ନି ହେବାର କି ଖରା ନି ହେବାର, କେତେ ଜୋର ବାନ୍ଧି ହେଇଛୁ ଦେଖ ତ। ବାଇ। ବାହାରି ପଡଲେନ, ଯାର କାମେ ସେ ସେ, ଅଧା ଲୋକ୍ ଗଲେନ, ଆର୍ ଚନ୍ଦ୍ରିକା ଯାଇଛେ ଏଛେନ୍ ଗାଧି, ନି ଆଏବାର ତ ସେ ଗାଧି କରି ଆଏଲେ ସ୍କୁଲ। ବିଲି ଯାଏସି କିନି ଯଦି ଜହ ବେଲ୍ ତକ୍ ବସେଇ ଦେଲେ, ସେଥିର୍ ଲାଗି ଆଗ ଟିକେ ଖୁଲି ଦେସି, ଦେଖସି ବୋଲଛେ। ଦାଏଲ୍ ନି ସିଝବା ତେ, ବାକି କିନି ଆର୍ ଦୁଇ ତିନିଟା ସିଟି ଦେଇଦେଲେ ଏତକର୍ ବିଲି ଯିବା। ଦେଖୁନ୍, ପୁରା ଗୋଟା ଗୋଟା ହେଇସି। ତାରପରେ ଆର୍ ଗୁଟେ କି ଦୁଇଟା ସିଟି ଦେଇଦେବା ବେଲେ ପୁରା ବିଲି ଯିବା। ଏନ୍ତା ହଉଛେ ଦାଏଲ୍ କାଁ ହେଲା ଯେ। ଏଟା ବାଇଗନ୍ କେ କାଟି ଦେଇକିରି, ଧୁଇ ଦେଇକିରି କିନି ଛାନି ଦେଇକିରି ରଖିଦେଇଛେ। ସେ ଆଏଲେ ପାଏନ୍ ଥିକି ନିଝୁଡ଼ି ଦେବା ବେଲେ ସେ ଆଏଲେ ମୁଇଁ ରାନ୍ଧମି ନ ବେଲା। ଆରୁ ଏଇଟା ତାହାକେ ଡାଉଟ୍ ଲାଗଲା କାଁ ହେଲା ଯେ ଫାଲେ ଫାଲେ କାଟିଛେ, ବାକି ଭଲ୍ ବାଇଗନ୍, ଆଜିଟା ବହୁତ ବଢ଼ିଆ ବାଇଗନ୍। ଦେଖୁନ୍, ଆର୍ ଆମର୍ ଇନେ କିନି ଆଜି ବଜାର, ବଜାର କେ ନି ଯାଏ ବେଲା। ଭାତ୍ ବି ନି ହେବାର୍ ତାଲ୍, ଦେଖୁନ୍ କେନ୍ତା ସୁନ୍ଦର କରି ଫୁଟୁଛେ। ଏଥିରେ ଏକା କିନି ଆର୍ ଥରେ ଚାହା ଟିକେ ବସେଇ ଦେଇଥିସି। ଆର୍ ତାରପରେ ଚାହା ପିଇ ଦେଇ ସାରଲେ ଏଥିରେ ଭାତ୍ କେ ଗାଲି ଦେଲେ କିନି ଏଇଟା ଯାକ ଯେନ୍ କଲା ହେଇକିରି ଏଇଟା ହେଇଥିସି, ବଢ଼ିଆ ହେସି, ଛାଡ଼ି ଯାଏସି। ଯେତେ ଚିନି ଚାହା ଯେନ୍ତା ତିନ୍ ଥର ଚାର୍ ଥର ଚାହା ବନାବାକେ ପଡୁଥିଲା କିନି, ଏବେ ଆର୍ ନି ପଡବାର୍ ନ, ଦୁଇ ଥର ହେଇଗଲେ ହେଇଯାଉଛି। ଏଥି ଚାମଚ କାହିଁ ଅଛି ଟିକେ ଆନ। ଚାମଚ ମାନେ ସବୁଥିଟା ସବୁଥିରେ ରଖିଥିନି, କେନେ ରଖି ଦେଇଛେ କିଏ ଜାନେ। ଏଇଟା ହାତ ଦେଇ ଦଉଛନ। ଚା ପିଇବ ବାପା? ବସେଇଛେଁ ରେ। ଆକ୍ଚୁଆଲି ଖାଇକରି ପିଇବା କଥା ଟିକେ। ହଁ। ହେଲେ ନାଇଁ ଦେମି, ଆର୍ ଟିକେ ଲାଗ୍ବା ଯେ। ଚଁ ଦା ପଲାଲା କେଁ? ଦା ପଲାଲା। ଚାହା ପିଇ ଯାଇଥିଲା। ସ୍କୁଲ ଯିବାର ଲାଗି ହରବର ହଉଥିଲା, ଚାହା ପିଇଥିଲା। ଟିକେ ଅଟକୁର ବନୁ ବନୁ ପଡ଼ିଗଲା। ତାର ଉପରେ ଏଟା ତେଲ୍ ଟିକେ ମୁଇଁ ଦେଇଦେମି। ଆଉ ଏଟାକେ ଢାପିଦେମି, ଟିକେ ଭଲସେ ସିଝିଯିବା। ବାଇଗନ୍ ଟିକେ ଲେହେଟେଇ ଦେମା, ହେଇଗଲାନ ବାଇଗନ୍ ଫାଲି ଫାଲି ଭାଜି। ଆର ସାଇଡ୍‌କେ ଲେହେଟେଇ ଦେମା। ଲେହେଟେଇ ଦେମା ନା, ତାରପରେ ଫିର୍ ଢାପି ଦେମା ବେଲେ ଆର ସାଇଡ୍ ଭଲ ଭାବେ ଭାଜି ହେଇଯିବା, ସିଝି ଯିବା ଟିକେ ଭଲସେ। ବାଇଗନ୍ ହେଇଗଲା ଦେଖୁନ୍। ହଁ, କିଏ କିଡନାପ ବାଲେ ନି ଯାନ୍ ରେ ବେଟା, ଛୁଆ ମାନକର୍ ମା ଯାଏସନ୍, ବାପା ଯାଏସନ୍, ଅଙ୍କଲ ଯାଏସନ୍, ହଁ। କିଡନାପ କରି ନେବେ ତାହାକେ। ହଁ। କିଡନାପ କରି ନେସନ୍ ପରେ ବୁଆ, କେନ୍ ଛୁଆ ମାନକେ ପରେ। ମାନେ ଝୁମି ଦିଦି ଆର୍ ମୁଇଁ ଯିମୁ ହେ ଆନି ତତେ। ହଁ, ବୁଝୁ? ମୁଇଁ ଆନି ଯାଏ ତ ଆନି। ମୁଇଁ? ହଁ। ଦେବୀ ଝିଅ ଯେ ନାଇଁ। ହଁ, ହଁ। ସଭେ ଘରର୍ ଗଲେ କେନ୍ତା କର୍ମା ସେ? ସଭେ ଯାଏସନ୍ ଗୋ। ଘରେ ସଭେ ନି ଯାନ୍ ରେ ଗଧ ଛୁଆ। ଯାହା ବେଲେ ତାହା। କପି ନାଇଁ, ତାଙ୍କର କାଗଜ ପତ୍ର ଦେଖିବେ, ସେ ଯଦି କପିରେ ନି ଲେଖିବେ ବେଲେ। କପିରେ ଦୁଇ ଚାରିଟା ଲେଖେଇଛନ୍ ଗୁଟେ। ସମସ୍ତଙ୍କର ପ୍ୟାରୀ ଛୁଆ ହେଇଯିବା ନି କେଁ? ବାପରେ, ତାର ନେହା ଦିଦିକେ ରେ ଧରିକିରି ବସିଥିଲା ବାକି। ଦାଇଲରେ ପାଏନ୍ ଟିକେ ପ୍ରେସର ଧୁଇକି ଦେଇ ଦେଇଛେଁ କିନି, ବେଲେ ଦାଇଲ ଟିକେ ଫୁଟି ଯାଉ ଆର୍ ତାହାକେ ଅଲଗେଇ ଦେମି। ଆର୍ ଇଆଡ଼େ ବାଇଗନ୍ ବସେଇ ଦେଇଛେ। ହେଲା ନା ଦେଇଛି। ଉଲ୍ଟେଇ ଦେଇଛେ, ହଁ। ଦେଖ, ଲେଖି ଜାନିଛେ ବୋଲଛେ, କେନ୍ତା ସୁନ୍ଦର। ହଁ। ପେନସିଲ ରେ ଘାଡ଼ି ହେଇଯାଇଛି। ଏ, ତୁଇ ମତେ ହାତ ଧରିକିନା ଲେଖା ହେଇଛି, ହେ, ଜଣା ପଡୁଛି। ଶୁନ୍ ତ, ତାର ମା ପରେ ବୋଇଲେ କିନ୍ତୁ ମନେ କଥା ନି ହେବୁ ବୋଇଲେ ପରେ ତାର ବଡ ମା। ବୋଇଲେ ସେ ସେଥିଲାଗି ଆଜି ପହଲା ଏତେ ବେଲ ତ। କରେଇ ଗରମ ହେଇଗଲାନ, ଏଥି ତେଲ୍ ଟିକେ ଦେଇଦେମି ତାରପରେ। ତେଲ୍ ବି ଗରମ ହେଇଗଲାନ, ଲେସୁନ୍ ଦେଇଦେମି। ଲେସୁନ୍ ବି ଲାଲ୍ ହେଇଗଲାନ, ତାରପରେ ଦେଇଦେମି ସୁରସୋ। ତାରପରେ ଦେଇଦେମି ମିର୍ସିଙ୍ଗା ପତର୍। ଆର୍ ତାରପରେ ଦେଇଦେମି ଉଇସ୍। ତାରପରେ ଦେଇଦେମି ମୁଇଁ ନୁନ୍। ଦହିଥି ବି ଯେନ୍ତା ନୁନ୍ ଲାଗ୍ବା, ମୁଇଁ ସେନ୍ତା ହିସାବେ ନୁନ୍ ଦେମି। ଆର୍ ବାଇଗନ୍‌ରେ ନୁନ୍ ଦେଇଛେଁ, ବେଲେ ସେ ହିସାବେ ମୁଇଁ ଦହିରେ ଯେନ୍ତା ଲାଗ୍ବା ଖାଲି ସେ ହିସାବେ ଦେମି। ଇଟା ରେଡି ହେଇଗଲା। ଇଟା ଥଣ୍ଡା ହେଲେ ଦହିରେ ଦେଇଦେମି। ଆର୍ ଦହିକେ ଫେଟି ଫୁଟା କିନା ରଖିଦେଇଛେଁ। ବେଲେ ଇଟା ଥଣ୍ଡା ହେଇଗଲେ ଇ ପରଜିଲାଟାକେ ଦେଇଦେମି ଗର୍ଜନା ଦହିର ଉପରେ। ଏ ଦହିକେ ଫେଟି ଫୁଟା ଦେଇକିନା ପାଏନ୍ ପୁନି ଟିକେ ଦେଇକିନା ରେଡି କରିଦେଇଛେଁ। ବେଲେ ଏଥି ବାଇଗନକେ ଦେଇଦେମା। ଏଟାକେ ଟିକେ ଘାଣ୍ଟି ଦେମା। ଆର୍ ସେ ଯେନ୍ ମୁଇଁ ଯେନ୍ ପରଜିଥିନି, ଏଟାକେ ଦେଇଦେମା, ଏଟା ଥଣ୍ଡା ହେଇଗଲାନ। ଏଟାକେ ଟିକେ ଘାଣ୍ଟି ଦେମା ଫିର୍। ଦେଖୁନ୍, ମୁଇଁ ବେଶୀ ପାଏନ୍ ନି ଦେଇ। ତାରପରେ ଟିକେ ଧନିଆ ପତ୍ର ପକେଇଦେମା। ଧନିଆ ପତ୍ର ଟିକେ ତାର ଉପରେ ପକେଇଦେମା। ଆଉ ଟିକେ ଘାଣ୍ଟି ଦେମା। ରେଡି ହେଇଗଲା ମୋର୍ ଦହି ବାଇଗନ୍। ଦେଖୁନ୍, କେତେ ଟେଷ୍ଟି ଦିଶଛି। ରେଡି ହେଇଗଲା ତରକାରୀ। ଏଟା ଖାଲି ମୋର୍ ବାପା ଆର୍ ଜଣେ ଅଧେ ଖାଇବେ ଛନ୍ଦା କରି କରି। ନହେଲେ ଆମେ ତ ଦହି ଆର୍ ବାଇଗନ୍, ଦହି ତ ନି, ମହି ଆର୍ ବାଇଗନ୍। କିନି ଏନ୍ତାଟା ଏକା ଧରିକରି ଆସିଛେ। ଆର୍ ଟିକେ ନ ଖଟା କରୁଥିବା ବୋଲି ପାଏନ୍ ଟିକେ ନ ମିଶେଇ ଦେଇଛେ। ନି ହେଲେ କିନି ଏନ୍ତାଟା ଏକା ମିଲୁଛେ। ମୁସିଆ ଖରା ବସନ୍ ଏନ୍ତାଟା କି କାଣା ବସନ୍ ଯେ ବୁଆ, ଦେଖୁନ୍। ଖରା ହଉଛେ, ବାକି ଜୋର୍ ଖରା ନି ହେବାର୍, ହେନ୍ତା ଖରା ହଉଛେ। ଏଇଟା ମାନେ ପାପୁର୍ ମାନେ ବସ୍ତା ମାନେ ଭିଜି ଯାଇଥିଲା ବେଲେ କିନି, ଏଇଟା ଟିକେ ଟିକେ ଖରା ଦେଖଲାକେ ଶୁଖେଇ ଦେନୁ। ଆର୍ ବେଡସିଟ୍ ତିନ୍ ଚାରିଟା କାଚିଥିଲି, ସେଟାକେ ନେଇକିରି ଉପରେ ଶୁଖେଇ ଦେଇଛେଁ।